ଆଜି ବଜାରରେ ଏନ୍ତା ଏନ୍ତା ଜିନିଷ୍ ଥିଲା ଯେ ଦେଖିକରି ମୋର୍ ମୁଡ୍ କାମ୍ ନି କଲା। ହ୍ୟାଲୋ ସାଙ୍ଗମାନେ, ଚାଲ ଆଜି ତମକେ ଆମର ବଜାର ବୁଲେଇ ଦେମି। ଢୁକୁନ୍ ସାଏଦ୍ ତ ଚିକନ୍ ଚିକନ୍ ମୂଲା, କୁବି, ଶାଗ୍, ସବୁ ଭେରାଇଟିର ଶାଗ୍ ରଖିଥିଲେ। ଇ ଆଜ୍ଞା ତ କେତେ ତୁନ୍ ଶାଗ୍ ଘିନି ପକେଇଥିଲେ ନା ଯେ ଉଚେଇ ବି ନି ପାରବେ। କାହାର କାହାର ଘରେ ହଳଦୀ ମିର୍ଚା ପାଉଡର ସରି ଯାଇଛେ ବେଲେ କହ, ପଠେଇଦେବି। ଆମେ ଟିକେ ବୁଲି ବୁଲି ଦେଖଲୁ କାଏଁ କାଏଁ ତୁନ୍ ଶାଗ୍ ଆନିଥିଲେ। ଆଉ ଇନେ ତ ପୁରା ଫ୍ରେଶ ମାଲ୍ ଥିଲା, ଏନ୍ତାଟା ଖାଇ ଜାନସ ହେଲବ ପିଲେ କହେବ ତ। ଚାଲ ଦେଖାମି ଆଉ କେତେ ଭେରାଇଟି ଥିସି ଯେ, ଦେଖିକରି ପାଗଲ ହେଇଯିବ। ଆ ଦେଖ, କେତେ ଇଜ୍ଜତ ଥି ରଖା ଯାଇଛେ, ଦେଖୁଛ ପତର ଉପରେ ପୁରା ସବୁ ଭେରାଇଟିର। ନାଁ ମାନେ ଶୁନଲେ ତ ତମର ପରଦାଦା ୟାଦ ଆସିଯିବେ। ଛାଡ଼, ସେଥିର୍ଲାଗି ନି କହେବା। ତୁନ୍ ଶାଗ୍ ପଛେ ଘିନମା, ତମେ ପହିଲେ ଇମାନଙ୍କରଟା ଦେଖ। ବୁଆ ବୁଆ, ମୋର୍ ମୁଡ୍ କାମ୍ ନି କରେ। ରେଟ୍ କେନ୍ତା ଅଛେ ଶୁନ। ଗାଜର କେତେ? ଗାଜର ପାଏ 20, 6ଟା ନବ 40 ଟଙ୍କା। ମୋର୍ ବାଛଲାଟା ତ ପସନ୍ଦ ହିଁ ନି କରନ୍ କେହି, କେନ୍ତା ଯେ କେଜାନେ। ଦେଖୁଛ କି? ଆଉ ମୁଇଁ ଖାସ୍ କରି ଇଥିର୍ ଲାଗି ହିଁ ବଜାର ଯିସି। ଏନ୍ତାଟା ତ ତମେ ମାନେ ସବେ ଟେଷ୍ଟ କରି ସାରିଛ। କାହାର ଆଡ଼େ କଲରଫୁଲ ବାଲା ନଲି ମିଲସି, ମତେ ଟିକେ ପଠେଇଦେବ ତ ପ୍ଲିଜ। ଫିର୍ ଆମେ ଆଲୁ ପିଆଜ ଟିକେ ଘିନି ପକାଲୁ, ଆଉ ମତେ ବେଗ୍ ଯୁଗା ରଖିଦେଇଥିଲେ। ଆଉ କିଛି ସାମାନ ଆନିକିନା ପଲେଇ ଆସନୁ। ଆଉ କାମ୍ ଲାଗି ଆସବି ଆଉ ମୋର୍ ପେଟ୍ ପୂଜା ବିନା ବିନା ହିଁ ଚାଲିଯିବି, ଏନ୍ତା ତ ହେଇ ନି ପାରେ। ବେଲେ ଫେର୍ କାଣା, ସନ୍ଧ୍ୟା ବେଲେ ତ ଖଟା ତ ଖାଇ ମନ୍ ନି ଲାଗୁଥିଲା, ବେଲେ ମିଠା ଗୁଟେ ପ୍ଲେଟ୍ ଆନିକିନା ଏକଲା ନ କୁଟି ଦେଲି। ସିଧା ପଲେଇ ଆସଲୁ ଘର୍। ତ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ ଆଉ ଫଲୋ ଟେ କରିଦେବ।